ଦୁନିଆରେ ବହୁତ ପ୍ରକାର ଲୋକ୍ ଅଛନ୍ ଆଜ୍ଞା, ବୁଝଲେ କି ନି? କିଛି ଲୋକ୍ ଜବ୍ କରିକିନା ପଇସା କମଉଛନ୍, କିଛି ଲୋକ୍ କାମ୍ କରିକିନା ପଇସା କମଉଛନ୍, ଆର୍ କିଛି ଲୋକ୍ ଅଛନ୍ ଯେ ଅନଲାଇନ୍ ମାନକେ ଗେମ୍ ଖେଲିକିନା କୋଟି କୋଟି ଟଙ୍କା କମଉଛନ୍ ଆଜ୍ଞା। ତାକର୍ ଘର୍ ଦୁଆର୍ ମାନେ ଦେଖବା ବେଲେ ରେଡ଼ି, ପୁରା ଫିଟ୍ ଫାଟ୍, ଆରାମ୍ ସେ ହାଇଫାଇ ଭଲିଆ ସେ ଲୋକ୍ ଘରେ ବସିକିନା ଅଛନ୍, ଗେମ୍ ଖେଲୁ ପାର୍ଟି। ଆର୍ ସେ ଗେମ୍ ଖେଲବାକେ ନେଇକରି ଗୁଟେ ନୂଆ ନିୟମଟା ଆସିଛେ ସରକାର୍ ତରଫରୁ। ଆପଣମାନେ ଯଦି ବି ନୂଆ ନୂଆ ଆମର୍ ଭିଡିଓକେ ଦେଖୁଥିବେ ବେଲେ ଭିଡିଓକେ ଲାଇକ୍ କରବାକେ ନି ଭୁଲବେ, ଆର୍ ଆମର୍ ଚ୍ୟାନେଲ୍କେ ସବସ୍କ୍ରାଇବ୍ କରବାକେ ନି ଭୁଲବେ ଆଜ୍ଞା। ଯେତେ ବି ଅନଲାଇନ୍ ଗେମ୍ ମାନେ ସବୁ ରହୁଛେ, ସବୁ ଗେମ୍ ମାନକେ ବ୍ୟାନ୍ କରାଯିବା ଆଜ୍ଞା, ବୁଝଲେ କି ନି? ଯେତେ ବି ଅନଲାଇନ୍ ଗେମ୍ ମାନେ ସବୁ ରହୁଛେ, ସେ ଗେମ୍ ମାନକେ ବନ୍ଦ କରାଯିବା। ଯଦି ବି କେନ୍ ଡାଉନଲୋଡ୍ କଲା ଆର୍ ଖେଲଲା ସେ ଗେମ୍ ମାନକେ ବେଲେ ସେମାନକେ 5 ବର୍ଷ ଜେଲ୍ ଆର୍ 2 କୋଟି ଟଙ୍କା ଜରିମାନା ଲାଗ୍ବା ଆଜ୍ଞା, ବୁଝଲେ କି ନି? ଯେନ୍ ମାନେ ଇ ଗେମ୍ ମାନେ ଖେଲବେ, ପଇସା ଲଗେଇ କରି ଗେମ୍ ମାନେ, ଯେନ୍ ତାସ୍ ଗେମ୍ ମାନେ, ଇ ଯେତେ ବି ଅନଲାଇନ୍ ପଇସା ମାନେ କମାବାର ଗେମ୍ ମାନେ ଅଛେ, ଇ ଗେମ୍ ମାନକେ ଯେନ୍ ମାନେ ବି ପଇସା ଲଗେଇ କରି ଖେଲୁଛନ୍, ସେମାନକେ 5 ବର୍ଷ ଜେଲ୍ ଆର୍ 2 କୋଟି ଟଙ୍କା ଫାଇନ୍ ଦେବେ ଆଜ୍ଞା, ବୁଝଲେ କି ନି? ଆର୍ ଆପଣମାନେ ଖାଲି ଇ ଗେମ୍ ମାନକେ ଲାଗୁ କରାହେଇଛେ, ଯେନ୍ ଗେମ୍ରେ ପଇସା ମାନେ କମଉଛନ୍, ପଇସା ମାନେ ଲଗଉଛନ୍, ଇ ଗେମ୍ ମାନକେ ଖାଲି ନିୟମଟା ଆସିଛେ। ଆର୍ ଯେନ୍ ମାନେ ଫ୍ରି ଫାୟାର୍, ପବଜି ମାନେ ଖେଲୁଛନ୍, ସେଟା କିଛି ନି ହୁଏ ଆଜ୍ଞା। ଦେଖୁନ୍, ଇଟା କାଁଥିର୍ ଲାଗି ଏନ୍ତା ହଉଛେ? ଲୋକମାନେ ପଇସା ମାନେ କୋଟି କୋଟି ଟଙ୍କା ଲଗଉଛନ୍ ଗେମ୍ ମାନକେ, କିଛି ଲୋକ୍ ହାରୁଛନ୍ ଆର୍ କିଛି ଲୋକ୍ ଜିତୁଛନ୍ ବି। ଇ ଗେମ୍ ମାନକେ ପଇସା ମାନେ ଲଗେଇ କରି କିଛି ଲୋକ୍ ବୁଡ଼ି ଯାଇଛନ୍ ଆର୍ କିଛି ଲୋକ୍ ଆତ୍ମହତ୍ୟା ବି କରିଛନ୍ ଆଜ୍ଞା। ସେଥିର୍ ଲାଗି ସରକାର୍ ଯେତେ ବି ଅନଲାଇନ୍ ଗେମ୍ ମାନେ, ପଇସା କମାବାର ଗେମ୍ ମାନେ ଅଛେ, ଇ ଗେମ୍ ମାନକେ ସରକାର୍ ବ୍ୟାନ୍ କରୁଛନ୍। ଆପଣମାନେ କହୁନ୍, କମେଣ୍ଟ କରୁନ୍, ଗେମ୍ ବନ୍ଦ ହେଲେ ଭଲ୍ ହେବା କି କାଣା ଯେ? ତାପରେ ଆମର୍ ଇଟା ଯେନ୍ଟା ରହୁଛେ ଡ୍ରିମ୍ ଇଲେଭେନ୍, ମାଇ ସର୍କଲ୍, ଇ ଗେମ୍ ମାନେ ଯେନ୍ଟା IPL ଆଇଲେ ପଇସା ମାନେ ଟଙ୍କା ଟଙ୍କା ଗୋଟେ ଲଗଉଛନ୍, କେନ୍ 50 ଟଙ୍କା, ଏନ୍ତା ଲଗେଇ ଲଗେଇ କରି କୋଟି କୋଟି ଟଙ୍କା ସେ ଲୋକ୍ କମଉଛନ୍ ଆଜ୍ଞା, ବୁଝଲେ କି ନି? ଯେନ୍ ଲୋକ୍ ଆପ୍ ଖୋଲିଛନ୍, ସେ ଲୋକ୍ ଟଙ୍କା ଟଙ୍କା ଗୁଟେ କରି ଠୁଲେ ଠୁଲେ କରି କେତେ ଟଙ୍କା ପାଉଛନ୍। ଆର୍ ସେତେ ଲୋକର୍ ଭିତରୁ କାହାକେ 1 କୋଟି ଟଙ୍କା, 2 କୋଟି ଟଙ୍କା ମିଲବା ଯେ, ସେଟା କେନ୍ ଜାନିଛେ, ଆପଣ କହୁନ୍। ସେ ଗେମ୍ ମାନକେ ବି ସରକାର୍ ବନ୍ଦ କରିଛନ୍, ଯେନ୍ଟା ଆମର୍ ମାଇ ସର୍କଲ୍, ଡ୍ରିମ୍ ଇଲେଭେନ୍ ମାନେ ଅଛେ, ଇଟା ମାନକେ ସରକାର୍ ବି ବ୍ୟାନ୍ କରୁଛନ୍ ଆଜ୍ଞା। କେବକେ କରବେ ଯେ ଏବେ ତକ୍ ବତାଲି ଆପଣ ମାନକେ। ନିହାତି କେବେ ବନ୍ଦ ହେବା ଯେ ଆପଣ ମାନକେ ଆମର୍ ଭିଡିଓକେ କରବାକେ ନି ଭୁଲବେ, ଆର୍ ଆମର୍ ଚ୍ୟାନେଲ୍କେ ସବସ୍କ୍ରାଇବ୍ କରବାକେ ନି ଭୁଲବେ ଆଜ୍ଞା। ଧନ୍ୟବାଦ।